Hey guys, good afternoon, ଜୟ ଶମ୍ଭୁ, ଜୟ ମା ସମଲେଇ। ତ ଫ୍ରେଣ୍ଡ, ଏବେକା ହେଇଗଲାନ ଟାଇମ୍ ବେଲାର 2ଟା, ଆଉ ହଜବେଣ୍ଡ ଆସିଲେନ ଡ୍ୟୁଟିରୁ, ବାବୁ ବି ଆସିଲାନ ସ୍କୁଲରୁ। ଆଜି ମୁଇଁ କାଣା କାଣା ବନେଇଛେଁ ଆପଣଙ୍କୁ ଦେଖଉଛେଁ। ଇନେ ବନେଇଛେଁ ପିଆଜ ଶାଗ୍, ଇଟା ମାଖନ୍, ବାଇଗନ୍, ଟମାଟୋ ଦେଇକରି ବନେଇଛେଁ। ଆଉ ଇନେ ଭାତ୍ ବାଢ଼ି ଦେଲିନ ହଜବେଣ୍ଡର ଲାଗି, ଆଉ ସିଆଡ଼େ କମଲାକେ ଚିଟକି ଦେଇଛେଁ। ତ ଇନେ ମୁଇଁ ବନେଇଛେଁ ଭାତ୍, ଦାଏଲ୍, ପିଆଜ ଶାଗ୍, ଆଉ ଇଟା ହଉଛେ ପନିର ଭର୍ତ୍ତା। ତ ଇନେ ମୁଇଁ ବାଢ଼ି ଦେଲିନ ଭାତ୍, ଦାଏଲ୍ ଆଉ ପନିର ଭର୍ତ୍ତା ବାଢ଼ୁଛେଁ। ତାପରେ ବାଢ଼ମା ପିଆଜ ଶାଗ୍। ଆପଣମାନେ କାଣା କାଣା ଆଜି ଲଞ୍ଚରେ କରିଛନ୍, ମତେ କମେଣ୍ଟ କରି କରି ନିଶ୍ଚୟ କହେବେ। ଆଉ ଇଥରର୍ ପିଆଜ ଶାଗ୍ ଇଟା ମୁଇଁ ପହେଲା ରାନ୍ଧିଛେଁ, କେନ୍ତା ଲାଗ୍ବା ଯେ କି ଜାନେ। ମାଖନ୍ ବାଇଗନ୍ ଟିକେ ଦେଇ ଦେଇଛେଁ, ଭଲ୍ ଲାଗୁ ଭାବୁଛେଁ। ତ ଆଉ ବେଶୀ କିଛି ନି କରିନ। ମୁଇଁ ଆଜି ଯାଇଥିଲି ସେ ସୁଭଦ୍ରା ଯୋଜନା ମୋର୍ ନାଇଁ ମିଲବାର୍, ତ ସେ ଫର୍ମଟା ପକାବାର୍ ଲାଗି, ତ ସେଥିର୍ଲାଗି ବାସ୍ ଏତ୍କି ହିଁ ଆଡ଼ଜଷ୍ଟ। ତାର୍ ସାଙ୍ଗେ କମଲା, ପିଆଜ। ଆଉ ଇନେ ଦେଖୁନ୍, ଇଟା ଆସିଛେ ମସରୁମ୍ ସବଜି, ଇଟା ଦେଇଛନ୍ ଜଣେ। ତ ଏବେକା ହଜବେଣ୍ଡ ଛୁଆ ଖାଇ ବସିଲେନ, ଇମାନେ ଖାଇ ସାରଲେ ତାପରେ ଫିର୍ ମୁଇଁ ଖାଏମି। ତ ଫ୍ରେଣ୍ଡ, ଆସନ୍ ସମସ୍ତେ ମିଶିକରି ଖାଏମା। ଆଉ ଆଜିର ଲଞ୍ଚରେ ଆପଣମାନେ କାଣା କାଣା କରିଛନ୍, ମତେ କମେଣ୍ଟ କରି କରି ନିଶ୍ଚୟ କହେବେ। ତ ମୁଇଁ ଚାଲନି ଖାଇ। ବାଏ ବାଏ ଗାଇସ୍, ଜୟ ଶମ୍ଭୁ, ଜୟ ମା ସମଲେଇ।